ଆଉ ଗୁଟେ ସୁନ୍ଦର କଥା କହୁଛେ, ଆଗକେ ନେମା, ଆଉ ଅଧା ଘଣ୍ଟା। ତମେ ମାନେ ସବୁ ବାହା ହେଇଛ ନା? କେତେ ଉସତର ମାଡ଼େ ତ ହଁ କଲ, ବାହା ହେଇଛ ନା ବେଲାଗେ, ହଁ? ହଁ। ଆଚ୍ଛା, ବାହା ହେବାର ପୂର୍ବରୁ ଆମର କେନ୍ କେନ୍ ଯୋଗ୍ୟତା ଦରକାର, ଟିକେ ଧ୍ୟାନ ଦେଇଥାଉ। ଆମର ଶାସ୍ତ୍ର କାଣା କହିଲେ, ବାହା ହେବାର ପୂର୍ବରୁ ଜଣେ ପୁଅର ଆୟ ଥିବାର କଥା, ରୋଜଗାରକ୍ଷମ ହେଇଥିବାର କଥା। ଦ୍ୱିତୀୟ ନମ୍ବର, ଶାରୀରିକ ସୁସ୍ଥତା ରହେବାର ଉଚିତ। ବହେନ ମାନେ ଶୁନି ତ, ତମର କାମେ ବି ଆସବା। ହଁ। ତୃତୀୟ ନମ୍ବର, ଝିଅମାନେ ସବୁକେ ସହି ପାରସନ୍, କିନ୍ତୁ ମା ବୁଆର ନିନ୍ଦାକୁ ଟିକେ ସହି ନାଇଁ ପାରନ୍ ନା। ତୋର ବୁଆ, ତୋର ମା, ହଁ। ପ୍ରତ୍ୟେକ ଝିଅ ତାଙ୍କର ବାପା ମାର ନିନ୍ଦାକୁ ଟିକେ ସହି ନାଇଁ ପାରନ୍। ତେଣୁ ଭାଇମାନେ, ଶାଶୁ ଶ୍ୱଶୁର ନିନ୍ଦା ସ୍ତ୍ରୀ ଆଗରେ କରିବା ଉଚିତ ନୁହେଁ। ହଁ। ଗଲା। ତାପରେ ଉତ୍ତମ ବିଚାର, ଜଜମେଣ୍ଟ। ମନେକର ଆପଣ ନାଇନ ଘରେ, ଆପଣଙ୍କର ସ୍ତ୍ରୀ ଆଉ ମା ଝଗଡ଼ା ହେଇଛନ୍। ଆପଣ ଘରକେ ଆସଲେ, ସ୍ତ୍ରୀ ବଲବା, ତମର ମା ଏନ୍ତା ବେଲେ, ତମର ମା ସେନ୍ତା ବେଲେ। ମା ବି କହିଲେ, ଏ ବାବୁ, ତୋର ସ୍ତ୍ରୀ ଏନ୍ତା ବେଲେ, ସେନ୍ତା ବେଲେ। କାହାର କଥାରେ ଆପଣ ନାଇଁ ଭାସି ଯିବେ। ନା ମାର କଥା ଶୁଣବେ, ନା ସ୍ତ୍ରୀର କଥା ଶୁଣବେ। କାଣା କରବେ? ନାଇଁ, ପ୍ରକୃତରେ କାରଣ କାଣା, ନିଜର ବିଚାରରେ ଆପଣ ଜଜମେଣ୍ଟ କରବେ, ପ୍ରକୃତରେ କାଣା ହେବାର କଥା, କେନ୍ତା ହେଇଛେ। ବୁଝିପାରିଲେ? ସ୍ତ୍ରୀର କଥାକୁ ବି ନାଇଁ, ମୋର ସ୍ତ୍ରୀ କହିଛେ ବୋଇଲେ ମୋର ମାର ଭୁଲ ହେଇଥିବା ନାଇଁ। ମା ବି ଯଦି କହିଥିବେ, ମୋର ମା କହିଛନ୍ ବୋଇଲେ ମୋର ସ୍ତ୍ରୀ ଭୁଲ କରିଥିବା ନାଇଁ। ନିଜର ବୁଦ୍ଧି ଖଟାବେ, ସେନେ ଟ୍ୟାଲେଣ୍ଟ ଥିବାର କଥା, ଉତ୍ତମ ଜଜମେଣ୍ଟ କରବାରଟା। ତାପରେ ରାଗକେ ନିୟନ୍ତ୍ରଣ। ସ୍ୱାମୀ ସ୍ତ୍ରୀ ଭିତରେ ଟିକେ ଟିକେ ଝଗଡ଼ା ହେବାର କଥା, ଝଗଡ଼ା ହେଲେ ବି ପ୍ରେମ ବଢ଼ସି। ହଁ, ଟିକେ ଟିକେ ଖୁଟଖାତ ନାଇଁ ହେଲେ ବି ଭଲ ନାଇଁ, କିନ୍ତୁ ତାର ଅର୍ଥ ନାଇଁ ସେ ଯେ ଶତ୍ରୁ ଭଲିଆ ନାଇଁ। ହଁ, ଯଦି ସ୍ୱାମୀ ନି ଖାଇବାର ବୋଲେ ବି ସ୍ତ୍ରୀକେ ଚେଉଁଥିବାର କଥା ଇଆଡ଼କେ। ହଁ, ସ୍ତ୍ରୀ ନି ଖାଇବାର ବୋଲେ ବି, ଏ, କହୁ କହୁ କହିଦେନି, ବହୁତ ଖା। ହଁ। ତା ପଛେ ବାହାରକେ ଗଲେ, ଯଦି ବାହାରକେ କେନକେ ଯାଇଛନ୍, ଛୋଟ ଛୋଟ ଜିନିଷ ମାନେ ଧରିକିରି ଆସବାର କଥା। ଗୁଟେ ସ୍ତ୍ରୀ ପାଖରେ ଅଭାବ ନି ଥିଲେ ବି, ମନେକର ଆପଣଙ୍କର ସ୍ତ୍ରୀ ଗୁପଚୁପ ଯଦି ଖାଏସନ୍, ଏ ତୋର ଲାଗି ବାହାରକେ ଯାଇଥିଲି, ମୁଇଁ ଗୁପଚୁପ ଟିକେ ଆଣି ଦେଇଛିନି। ହଁ, ତାର ପାଖରେ କୋଟି କୋଟି ଟଙ୍କା ଥିଲେ ବି ସ୍ୱାମୀ ଯଦି ଛୋଟ ଜିନିଷଟେ ଯଦି ଆଣି ଦେଇଛେ ବୋଇଲେ ବି ତାର ଲାଗି ବହୁତ ବଡ଼ ଜିନିଷ ହେ। ହଁ, ତେଣୁ ବାହାରକେ ଗଲେ ଛୋଟ ଛୋଟ ଜିନିଷ ମାନେ ଆଣିଦେବାର ଉଚିତ। ଆଉ ସର୍ବସାଧାରଣରେ ଲୋକବାକ ଥିଲା ବେଲକେ ସ୍ତ୍ରୀକୁ ଅପମାନ କରିବା ଉଚିତ ନୁହେଁ। ପାଞ୍ଚ ଲୋକ ଥିବା ବେଲକେ ନିଜ ସ୍ତ୍ରୀକୁ ଅପମାନ କେବେ କରିବେ ନାହିଁ। ଏବଂ ଆଚ୍ଛା, ସ୍ତ୍ରୀ କାଁ ହେଲା ସ୍ୱାମୀର ମୋବାଇଲ ଧରି ନି ପାରବା, ସ୍ୱାମୀ କାଁ ହେଲା ସ୍ତ୍ରୀର ମୋବାଇଲ ଧରି ନି ପାରବା? ସ୍ତ୍ରୀ ଏନ୍ତା କାମ ନାଇଁ କରବାର କଥା, ସ୍ୱାମୀ ଡାଉଟ କରବାର ପର୍ଯ୍ୟନ୍ତ କଥା ନାଇଁ ଯିବାର କଥା। ଆର୍ ସ୍ୱାମୀ ଏନ୍ତା କାମ ନାଇଁ କରବାର କଥା, ସ୍ତ୍ରୀ ଡାଉଟ କରବାର ପର୍ଯ୍ୟନ୍ତ କଥା ନାଇଁ ଯିବାର କଥା। ଯେନେ ଡାଉଟ ଆସଲା, ହଁ, ସେନ ଦୁଃଖର ଆରମ୍ଭ ହେଲା ବୋଲିକିରି ଜାଣ। ଆଉ ମଝି ମଝି ଟିକେ ଟିକେ ବାପ ଘର ମାନଙ୍କୁ ବୁଲେଇ ନେବି। ହଁ, ୱାଇଫକୁ ମଝି ଟିକେ ଟିକେ ବାପ ଘରକୁ ବୁଲେଇ ନେବା ଉଚିତ। ମାଇଣ୍ଡ ଫ୍ରେଶ ଲାଗେ ସେଟା। ହଁ, ରିଫ୍ରେଶ ସେଟା। କମ୍ପ୍ୟୁଟରରେ ଯେନ୍ତା ରିଫ୍ରେଶ ଅଛେ, ହେଟା ଗୁଟେ ରିଫ୍ରେଶ ବୋଲିକିରି ଭାବବି। କେତେ ମାସେ ଯିବାର କଥା ବୋଲୁଛନ୍ ମୋର ଭାଇ? ନାଇଁ ନିଅନ୍। ଆଜ୍ଞା, ଯଦି ନାଇଁ ନେବାର ବୋଲେ ନେବେ ଟିକେ ସାଙ୍ଗେ, ମଝି ମଝି ବୁଲେଇ ନେବେ। ଯେ ମ୍ୟାଡମକୁ ଦରକାର ନାଇଁ ପଡୁଥିବା ଯେ, ଆଜ୍ଞା ଥିଲେ ତାଙ୍କର ସବୁ ବୋଲିକରି ଭାବୁଥିବେ, ସେ ଦରକାର ନାଇଁ ପଡୁଥିବା ବାପ ଘରକେ। ହଁ? ହଁ। ବୋଇଲେ ମଝି ମଝି ଟିକେ ବୁଲେଇ ନେବେ ଆଜ୍ଞା। ଆଉ ଇମ୍ପୋର୍ଟାଣ୍ଟ ଜିନିଷ ହେଲା ମନ ପଢା ବିଦ୍ୟାଟେ ଜାଣବାର କଥା। ସ୍ତ୍ରୀ ମନ ପଢି ଜାଣୁଥିବା ସ୍ୱାମୀଟା, ସ୍ୱାମୀ ମନ ପଢି ଜାଣୁଥିବା ସ୍ତ୍ରୀଟା, ସବୁ କଥା କୁହା ନାଇଁ ଯାଏ। ଗୋଟେ ସ୍ତ୍ରୀଟେ, ହଁ, ଜାନବେ ନ, ମୁଇଁ ନି କହେନ ବି ବୋଲୁଥିବି। କି ସ୍ୱାମୀଟେ ବି ହଁ ଜାନବା ନ ନାଇଁ କହେ। ତ ଏ ମନକେ ପଢ଼ବାର ବିଦ୍ୟାଟା ହଉଛେ ଇମ୍ପୋର୍ଟାଣ୍ଟ। ଇ ମନ ପଢ଼ା ବିଦ୍ୟା ଯେନ୍ ମାନେ ନାଇଁ ଜାନବାର, ଆପଣ ମୋର କ୍ୱାର୍ଟରକେ ଆସବେ, ହଁ, ଦୁଇ ଜଣ ହଜବେଣ୍ଡ ୱାଇଫ, ଆପଣଙ୍କୁ ମନ ପଢ଼ା ବିଦ୍ୟା କେନ୍ତାରେ ଶିଖାସନ୍, ଆପଣଙ୍କୁ ବତାମି ମୁଇଁ। ଯେନ୍ ମାନେ ମୋର୍ ସ୍ୱାମୀ ମୁଇଁ ନାଇଁ ହେଲେ ଚଲୁନ୍ ବୋଲିକିରି ଭାବୁଛନ୍, ଯେନ୍ ସ୍ତ୍ରୀ ମୋର୍ ସ୍ୱାମୀ ମତେ ନାଇଁ ହେଲେ ନାଇଁ ଚଲୁନ୍ ବୋଲିକିରି ଭାବୁଛନ୍, ଗୁଟେ ମନ୍ତ୍ର ଅଛେ, ବୁଝିପାରିଲେ? କାଏଁ ମନ୍ତ୍ର? ମା ଦ୍ରୌପଦୀ ପଚରେଇଥିଲେ ଇଟା କାହାକେ? କୃଷ୍ଣ ଭଗବାନକେ। ଯେ କୃଷ୍ଣ ଭଗବାନଙ୍କର ସ୍ତ୍ରୀ ମାନେ କେତେଟା? 16,108। ତାଙ୍କର ଅଷ୍ଟ ପାଟବଂଶୀ ହେଲେ ଆଠଟା। ଦିନେ ଦ୍ରୌପଦୀଙ୍କୁ ପଚାରିଥିଲେ, ଗୋ ଦ୍ରୌପଦୀ, ଆମେ ଗୁଟେ ଆମର ସ୍ୱାମୀ କୃଷ୍ଣ ଭଗବାନ, ଆମେ ତାଙ୍କର 16,108 ରାଣୀ, ଏତେ ସଜେଇ ହେଇ ଦେଖୁଛୁଁ, ଏତେ ଆମେ ସ୍ୱାମୀ ସ୍ୱାମୀ ହଉଛୁଁ, ତଥାପି ତାଙ୍କର ମନ ରାଧା ପାଖରେ ଅଛି। ତୁମେ କାଏଁ ମୋହନୀ ଜାନିଛ କୁହ ଯେ ତୁମର ପାଞ୍ଚଟା ପତି। ଅର୍ଜୁନକେ ପଚରାଲେ ମୁଇଁ ଦ୍ରୌପଦୀର ବିନା ଚଲି ନି ପାରେ ବୋଲୁଛନ୍, ଭୀମକେ ପଚରାଲେ, ନକୁଲକେ ପଚରାଲେ, ସହଦେବକେ ପଚରାଲେ। ତୁମେ କାଏଁ ମୋହନୀ ଜାନିଛ ଯେ ଦିଅ ଆମକୁ ଟିକେ, ଆମେ ଦେମୁ ଲଗାମୁ। କାହାକେ? କାହ୍ନାକୁ। ସେ କହିଲେ, ମୁଇଁ କିଛି ମୋହନୀ ନି ଜାନେ ଗୋ, ମୁଇଁ କେତେଟା ନିୟମ ପାଳନ କରସିଁ ବୋଇଲେ। କାଣା ସେ ନିୟମ? ମା ମାନେ ମନେ ରଖିଥାଉନ୍, ଖାତା କଲମ ଆନିଛନ୍ ବୋଇଲେ ଲେଖିଦଉନ୍, ନାହେଲେ ନିଜର ମାଇଣ୍ଡରେ ଆପଣ ମାନେ ଷ୍ଟୋର କରିଦଉନ୍। କାଣା? ମୋର ପ୍ରଥମ କାମ, ସ୍ୱାମୀଙ୍କର ଆୟ ଦେଖିକିରି ମୁଇଁ ବ୍ୟୟ କରସି। ହଁ, ସ୍ୱାମୀ ଯଦି 100 ଟଙ୍କା କମଉଛନ୍, ତାଙ୍କର ଆୟକେ ଦେଖିକିରି ମୁଇଁ ବ୍ୟୟ କରସି, ଇନକମ୍ ଦେଖିକିରି ଏକ୍ସପେଣ୍ଡିଚର। ହଁ। ପ୍ରଥମ, ମୁଇଁ କାହାର ସହିତ କଟି ନି ହୁଏ। ହେଁ, ସାବିତ୍ରୀ ବ୍ରତ ଦିନ କି କୌଣସି, ସେ ଘରେ ଯେ 20,000 ଟଙ୍କା ପାଟ ପିନ୍ଧିଲେନ ଆର୍ ମତେ ତମେ ନାଇଁ ଦେଲ, ମୁଇଁ କାଇଁ ବିହା ହେନି ଏନ୍ତା ମନୁଷକେ ଯେ ମୋର୍ ଜୀବନ ବରବାଦ ହେଇଗଲା। ମୁଇଁ ଏନ୍ତା ନାଇଁ ବୋଲେ ବୋଇଲେ, ମୋର୍ ସ୍ୱାମୀ ମୋର୍ ଲାଗି ବଡ଼। ତେଣୁ ଅଲଗା ଲୋକ 20,000 ଟଙ୍କିଆ ପାଟ ପିନ୍ଧିଥିଲେ, ମୋର୍ ସ୍ୱାମୀ ଯଦି ଖୁସିରେ ମତେ 500 ଟଙ୍କିଆ ଶାଢ଼ୀ ଆନିଦେଇଥିଲେ ବି ମୁଇଁ ଖୁସ୍ ହେସି ବୋଇଲେ। ହଁ। ଦୁଇ, ତିନ୍ ନମ୍ବର, ମୋର୍ ସ୍ୱାମୀ କାହାକେ ଭଲ୍ ପାଏସନ୍ ଅଧିକା, ମୁଇଁ ଧ୍ୟାନ ଦେସି ବୋଇଲେ, କାହାକେ, ତାଙ୍କର ମାକେ କି ବାପାକେ। ଯଦି ତାଙ୍କର ମାକେ ଅଧିକା ଭଲ୍ ପାଏସନ୍ ସେ, ମୋର୍ ସ୍ୱାମୀ ଯେତେ ଭଲ୍ ପାଏସନ୍, ମୁଇଁ ଅଧିକା ଭଲ୍ ପାଏବାର ଦେସି ମୋର୍ ଶାଶୁକେ, ଯାର୍ ଫଳରେ ମୋର୍ ସ୍ୱାମୀ ଖୁସି ହେବେ ମୋର୍ ଉପରେ। ଉଦାହରଣ ସ୍ୱରୂପ, ଗୁଟେ ହଜବେଣ୍ଡଟେ ତାର୍ ମା ବୋଇଲେ ଜୀବନ ବୋଇଲେ, ସେନେ ବୋହୂ କାଣା କରବାର କଥା? ନି ବା, ମୋର୍ ସ୍ୱାମୀ ତାଙ୍କର ମାକେ ବୋଇଲେ ଜୀବନ। ମୁଇଁ ଯଦି ବି ତାଙ୍କର ମାକେ ଯଦି ଭଲ୍ ପାଏବାର ଦେମି ବୋଇଲେ ମୋର୍ ସ୍ୱାମୀ ମୋର୍ ପ୍ରତି ଆଟ୍ରାକ୍ଟ ହେବେ। ହଁ। ତ ଦ୍ରୌପଦୀ କହୁଛନ୍ କୁନ୍ତୀକୁ, ପଞ୍ଚ ପାଣ୍ଡବଙ୍କର ମା ହେଲେ କୁନ୍ତୀ, କୁନ୍ତୀଙ୍କୁ ବହୁତ ଭଲ ପାଏସନ୍। ମୋର୍ ସ୍ୱାମୀକୁ ବରଂ ଗୁରୁତ୍ୱ ନାଇଁ ଦିଏଁ, ମୋର୍ ଶାଶୁଙ୍କୁ ଗୁରୁତ୍ୱ ଦେସି ଯେ ମୋର୍ ସ୍ୱାମୀମାନେ ଖୁସି ହେସନ୍। ଆମେ କେନ୍ ଭାଗ୍ୟ କରିଥିନୁ ତୋତେ ସ୍ତ୍ରୀ ରୂପରେ ପାଇଛୁଁ, ମୋର୍ ମାଙ୍କର ସେବା କରିପାରୁଛୁ। ହଁ, ବୋଲିଏ ପ୍ରେମାନନ୍ଦେ ଆନନ୍ଦ ଏକବାର ହରି ହରି। ଆଉ ମୋର୍ ସ୍ୱାମୀ କେନୁ ଯଦି ଫିରୁଥିବେ ବେଲେ, ହଠାତ୍ ମୋର୍ ଅଭିଯୋଗ ନାଇଁ କରେ ମୁଇଁ। ମୋର୍ ଅଭିଯୋଗ କେତେବେଲକେ କରସି? ତାର୍ ଗୁଟେ ଟାଇମ ଅଛେ। କେନ୍ଟା? ଶୁଇଲା ବେଲକେ। ଶୁଇଲା ବେଲକେ ଏକା ଗୁଟେ ସ୍ୱାମୀକେ ଆପଣ ଯାହା କହେବେ, ସେ ଆପଣଙ୍କର କଥା ଶୁଣବେ। ବାକି ସମୟକେ ଇଆଡ଼େ ମୋବାଇଲ ଧରିଥିଲେ ବି, "ହଏ ଗୋ, ଅମକା ଠାନକେ ଯିମା", ହଁ କରୁଥିଲେ ସିନା, କିନ୍ତୁ ଗୁରୁତ୍ୱ ନାଇଁ ଦଉଥାନ୍। ଇଟା ମନେ ରଖିଥାଉନ୍। ହଁ। ଇଟା ମାନେ ମୁଇଁ ୟୁଜ୍ କରସି ବୋଇଲେ କିଏ? ମା ଦ୍ରୌପଦୀ। ତେଣୁ ମା ମାନଙ୍କୁ ନିବେଦନ, ଇନେ ବି ଭଗବାନ ଭାଗବତରେ କହିଛନ୍, ଯାଅ ଗୋ। ନାଇଁ, ନାଇଁ, ଶୁଣୁଛନ୍ ଆଜ୍ଞା। ହେଟାକେ ଶୁଣୁଛନ୍ ଧ୍ୟାନ ସହିତ ଯେ ତାଲି ନି ମାରି ପାରଲେ, ଇଆଡ଼କେ ତାଲିକେ ସୋର ନି ହେଲା। ବୋଲିଏ ପ୍ରେମାନନ୍ଦେ ଆନନ୍ଦ ଏକବାର ହରି ହରି। ଦେଖ, ଦେଖୁଛନ୍ କେନ୍ତା ବାଜଲା ଯେ? ହଁ। ହଁ, ଆର୍ ଗୁଟେ କଥା ଭାଇମାନେ କହୁଛେଁ। ଆଚ୍ଛା, ୱାଇଫ ମାନକୁ ଆସଜ କହେସ କି ଆଜା କହେସ? କେତେ ଆସଜ ଲୋକ କହୁଛନ୍, କେତେ ଆଜା ବି କହେସନ୍। ହଁ, ଯଦି ଆସଜ କହୁଛ, ସମ୍ମାନ ଦେବାଟା ବହୁତ ଭଲ, ଖରାପ ନାଇଁସି। ଯଦି ଆସଜ କହୁଛ, ଭଲ୍ ବଲକେ ବି ଆସଜ ବଲ, ଆରୁ ମାଡ଼ ଲାଗଲେ ବି ଆସଜ ବଲ। ଇ ମାଡ଼ ଲାଗଲା ବଲକେ ଆଜା ତୋର ମନ ନାଇଁ। ଆସଜ କରୁଛ, ଭଲେ ବି କର ଆର୍ ମନ୍ଦେ ବି କର। ଆଉ ଆସଜ ଭଲ୍ ବଲକେ ଥିଲା, ଏ ଅମକାର ମା ଶୁନ ତ, ଏ ଅମକାର ମା ଯ ତ ବୋଲୁଥିମା। ଆରୁ ଝଗଡ଼ା ଟିକେ ହେଇଗଲେ, ଏ ଆ, ଏ ଶୁନ, ନାଇଁ। ଆଚ୍ଛା, ଇ କଥା ମନକେ ଗଲା କି ନାଇଁ? ହଁ କି ନାଇଁ? ହଁ। बोलिए प्रेमानंदे आनंद एक बार हरि हरि ବୋଲ। ତେଣୁ ଏତ୍କି କଥା କହେମି, ଲେଟ୍ ହେଲେ ହେଉ ବରଂ ଟିକେ, ଆଉ ଏତ୍କି କଥା କହେମି, ଗୁଟେ ଘର୍ ଯେନ୍ତା ଚାରଟା ଖମ୍ବ ଦରକାର, ତଦ୍ରୂପ ସ୍ୱାମୀ ସ୍ତ୍ରୀ ଭିତରେ ଚାରଟା ଜିନିଷ ଦରକାର। କାଣା? ବିଶ୍ୱାସ ପ୍ରଥମ, ଦ୍ୱିତୀୟ ଉତ୍ତମ ବିଚାର, ବୁଝାମଣା, ଅଣ୍ଡରଷ୍ଟାଣ୍ଡିଂ ନେଚର। ସ୍ୱାମୀର ଭୁଲ ହେଇଛେ, କିଛି ନାଇଁ, ବୁଝାମଣା ଉପରକେ ଯିମା। ସ୍ତ୍ରୀର ଭୁଲ ହେଇଛେ, ବୁଝାମଣାର ଉପରକେ ଯିମା। ହଏ, କାଣା ରାନ୍ଧୁଛୁ ଭାଇ, ରନ୍ଧା ବଢ଼ା ତୋରଟାର ଭଲ ନି ଲାଗବାର। ହଁ, ମୋର୍ ଠାନେ ତମର ଆର ମନ ଅଛେ କେଁ? ତମର ମନ ଅଲଗା ଆର କେନ୍ ଆଡ଼େ ଥିବା। ମୋର୍ ଖାଦ୍ୟ ଯଦି ଭଲ୍ ନି ଲାଗୁଛେ ବେଲେ ଯାଇକରି ହୋଟେଲ ନେ ଖ ନି କେଁ, ଆର୍ ଗୁଟେ ନେଲେ ବିହା ହୁଅ ନି କେଁ। ଆଚ୍ଛା, ହେ ଧରଲା ଥାଲି ମାରବା କି ନି ମାରେ ସ୍ୱାମୀ? ହାଁ? ହଁ। ତେଣୁ, ଆଚ୍ଛା, ଆମର ଇ ଲାଠୋର ଗାଁରେ ବୁଆର ଶଲାକେ କାଣା ବୋଲସନ୍? ବାପାର ଶଲାକୁ କାଣା କହେସନ୍? ବାପାର ଶଲାକୁ କାଣା କହେସନ୍? ମାମୁଁ। ଆଚ୍ଛା, ଆପଣଙ୍କର ମାମୁଁ ସିଆଡ଼ୁ ଆସୁଥିବେ, ମାମୁଁ ନମସ୍କାର ବେଲେ କେନ୍ତା ଲାଗୁଛେ? ସୁନ୍ଦର ଲାଗୁଛେ? ବାପାର ଶଲା ବୋ ନମସ୍କାର ବେଲେ ହେବା କି ନାଇଁ ହୁଏ? ହେବା କି ନାଇଁ? ନାଇଁ ହୁଏ। ଅସୁନ୍ଦର ଲାଗୁଛେ ନା? ତଦ୍ରୂପ ଇ ପାଟିରେ ଆମର ସ୍ୱର୍ଗ ଅଛେ, ପାଟିରେ ଅମୃତ ଅଛେ, ପାଟିରେ ବିଷ ଅଛେ। ସ୍ୱାମୀ ସ୍ତ୍ରୀ ଭିତରେ ଝଗଡ଼ା ହେଲେ ବି ବୁଝାମଣାରେ ନେବେ। ହଁ, ଉତ୍ତମ ବିଚାର, ଉତ୍ତମ ବିଶ୍ୱାସ। ସନ୍ଦେହ କରିବେ ନାହିଁ। ତୃତୀୟରେ, ସହଜରେ ସନ୍ଦେହ ନାଇଁ କରିବେ। ଆଉ ଚତୁର୍ଥ ନମ୍ବର, ସ୍ୱାମୀଙ୍କ ଦୁଃଖରେ ଦୁଃଖୀ, ସ୍ୱାମୀଙ୍କ ସୁଖରେ ସୁଖୀ, ସ୍ତ୍ରୀର ଦୁଃଖରେ ଦୁଃଖୀ, ସ୍ତ୍ରୀର ସୁଖରେ ସୁଖୀ। ଭଗବାନ ମଙ୍ଗଳ। ହଁ ମା, ଅୟି ସୁଲକ୍ଷଣୀରସ୍ତୁ ସପରିବାର ସୁଖୀରସ୍ତୁ। ଆପଣ ଯଦି ବେମାର ପଡ଼ିଛନ୍, ରୋଗରେ ପଡ଼ିଛନ୍, ଆପଣଙ୍କ ସ୍ତ୍ରୀ ହିଁ ଆପଣଙ୍କୁ ଜଗବା। ଆପଣ କାହିଁ ସ୍ତ୍ରୀକୁ ହତାଦର କରୁଛନ୍? ଆପଣଙ୍କ ସ୍ତ୍ରୀ ହିଁ ଆପଣଙ୍କର ମୁଣ୍ଡ ପାଖରେ ବସିକରି, ହଁ, ମୋର୍ ସ୍ୱାମୀ ଭଲ୍ ହେଇଯାଉନ ବୋଲିକରି କେତେ ଭଗବାନ କୋଳି ଅର୍ଦଲି କରବା। ମା ବାପାଙ୍କର ପରେ ଯଦି ଆପଣଙ୍କର କିଏ ନିଜର, ତାହେଲେ that is your wife। ହଁ, ମା ବାପାଙ୍କର ପରେ ଯଦି କିଏ ନିଜର, ତାହେଲେ ସ୍ୱାମୀ ପାଇଁ ସ୍ତ୍ରୀ ଆଉ ସ୍ତ୍ରୀ ପାଇଁ ସ୍ୱାମୀ। ତେଣୁ ମା ବାପା ମାନେ, ଭଗବାନ ଆମକୁ ଏଇଟା ଶିକ୍ଷା ଦେଲେ, ପୂର୍ବ ଅର୍ଜିଲା କର୍ମ ନେଇ ଯେ ଯାହା ସ୍ୱାମୀ ଗୋ ମିଳଇ, ସେ ଯେବେ ହୁଏ ଅସୁନ୍ଦର, ଦୁଃଖୀ ଦରିଦ୍ର ବ୍ୟାଧିକର, ତାହାଙ୍କୁ ନ ବୋଲିବ ସାନ, ସେ ବିଷ୍ଣୁ ଦେବଙ୍କ ସମାନ। ଆଜିକାଲି ନାଁ ଧରିକିରି ବି ଡାକଲେନ, ହଏ ହୋ ଅମକା ଶୁନ ତ ବି ବୋଲିକିରି, ହଁ। ତେଣୁ ମା ମାନଙ୍କୁ ନିବେଦନ, ଧ୍ୟାନ ଦେବି। ବର୍ତ୍ତମାନ ଆମେ ବରଯାତ୍ରୀରେ ବାହାରିମା, ପୁରାଣକୁ ବିରାମ ଦେମା। ଆଉ ଆମର ରୁକ୍ମିଣୀଙ୍କର ବିବାହ ଚରିତ୍ର ଅଧ୍ୟାୟ ଆପଣମାନଙ୍କୁ ମୁଇଁ ଗାଉଛେଁ। श्री राम बोलिए प्रेमानंदे आनंदे।